କାଣା ଏନ୍ତା ହେଲା ଯେ ଆମର୍ ଡୁଲି ଥି ମତେ ମଶାରୀ ରୁବବାକେ ପଡଲା? ହ୍ୟାଲୋ ଏଭ୍ରିୱାନ୍, ସୁଲୁଲୁଲୁ ଫିରିରିରି ଫାରାରାରା, welcome to କର୍ତ୍ତିସ୍ ଆଉ ଗୁଟେ ମୋର୍ ମିନି ବ୍ଲଗ୍‌ରେ। ତ ଇଟା ମୁଇଁ ଶାଗରେ ଯାଉଛେଁ ଖେତ୍‌କେ, କାଏଁ ଯେ ବଏଲେ ଆମର୍ ଧାନ୍ ପାଚି ଆସ୍ଲାନ, ଡୁଲି ଥି ପାଏନ୍ ଅଛେ, ପାଏନ୍‌କେ ଫାରିଦେମି ହେଥିର୍ ଲାଗି। ତ ଇଟା ମୁଇଁ ଖେତ୍‌କେ ବି ପହଞ୍ଚି ନିନ, ଆର୍ ମୋର୍ ସଙ୍ଗେ ଆନିଛେଁ ଗୁଟେ ରଫା, ଆଉ ଗୁଟେ ମୁନାରେ ମଶାରୀ, ତା ସଙ୍ଗେ ଆନିଛେଁ ଗୁଟେ ଅପବିତ୍ର କ୍ୟାମେରା ଷ୍ଟାଣ୍ଡଟେ। ତ ଇଟା ଦେଖ, ମୁଇଁ ଯାଉଛେଁ, ଇଟା ହୋ, ମୁଇଁ ଜାଲ୍ ଗୁଟେ ନେଇକରି ଯାଉଛେଁ ଖେତ୍‌କେ। ଇଟା ଦେଖ, ଆମର୍ ବାଞ୍ଜି ଗଛ୍, ଇଟା ହଉଛେ ଆମର୍ ବେହେଲି ମାନେ ହୋ। ଧାନ୍ କାଟିକରି ମଡ଼ାନ, ତମେ ତ ଭିଡିଓ ଦେଖିଥିବ। ଆର୍ ଯେନ୍ ବି ନି ଦେଖବାର୍, ମୋର୍ ଆଇଡିକେ ଯାଇକରି ଦେଖି ପକ ଜଲ୍ଦି ଜଲ୍ଦି। ତ ଗାଇସ୍, ଫେନ୍ ଇଟା ମୁଇଁ ପଲେଇ ଆନିନ ଆମର୍ ଯେନ୍ଟା ଆମେ ଘରେ କହେସୁଁ ଇଟାକେ ରପ୍ତା। ଇଟା ହଉଛେ ଆମର୍ ଡୁଲି। ଦେଖ, ଧାନ୍ ପାଚି ଆସ୍ଲାନ, ପାଏନ୍ ଲାଗି ଜଲ୍ଦି ନି ପାଚବାର୍, ହେଥିର୍ ଲାଗି ପାଏନ୍‌କେ ଫାରିଦେମି ବଏଲେ ସିନା ପାଚବା। ତ ଇଟା ମୁଇଁ କ୍ୟାମେରାକେ କରିଦିନ ସେଟିଂ, ସରି, ୱେଟିଂ, ସେଟ୍। କ୍ୟାମେରା କରିଦିନ ସେଟ୍। ଆଉ ଇଟା ମୁଇଁ ବସ୍ତାକେ ଇଛନ୍ ଖସରାମି, ଏନ୍ତା କରି ଖସରାମି, ତମେ ଦେଖ। ତ ଇଟା ଦେଖ, ମଶାରୀ ଇଟା ଆନିଛେଁ, ଇଟାକେ ରୁପମି ଇନ। କାଏଁ ଯେ ବଏଲେ ମାଛ୍ ମୁଛି ଥିବା ବେଲେ ଲାଗ୍ବା ବେଲେ ମଦ୍ ସଙ୍ଗେ ପିଇମି ଛାକେ, ଭଲ୍ ଲାଗ୍ବା ହୋ। ଇଟା ମଶାରୀକେ ରୁପି ବି ସାରିନି ନା ହୋ, ଆର୍ ଇଛନ୍ ଡାଲ୍ ଖେନେ ଦେଇଦେମି ନକେ, କାଏଁ ଯେ ବଏଲେ ବକ୍ ବଗାନେ ଖାନା କେନେ ହ। ଏ ବୁଆ, ମାଛ ଲାଗିବ, ଖାଇବି ଲୋ। ଏ ମା, ମଜା ଲାଗିବ, ମଦ ସାଙ୍ଗେ ପିଇଦେବି ଆର୍ ଖାଇଦେବି ଆରୁ ଆମର୍ ଡୁଲି ଥି ଶୁଇଥିମି। ତ ଗାଇସ୍, ମୋର୍ ଆଇଡିରେ ମୁଇଁ ଡେଲି ଭିଡିଓ ଛାଡ଼ମି ହେଲା, ମୋର୍ ଆଇଡିକେ ଟିକେ ଫଲୋ କରିଦେଇଥିବ। ଆଉ ଇଆ ଡାଲ୍ ଖେନେ ଦେଇ ଦଉଛେଁ ହୋ, କାଏଁ ଯେ ବଏଲେ ବକ୍‌କେ ମାଛ୍ ନି ଖାନା କି ନି, ସରି, ମାଛ୍‌କେ ବକ୍ ନି ଖାନା, ହେଥିର୍ ଲାଗି ଡାଲ୍ ଖେନେ ଦେଇ ଦେଇଛେଁ ବୋଲଛେଁ। ଖେ ଖୁଆ ଦେଲେ ଫେର୍ ଫେଲ୍ ହେଇଯିବା ନା ମଦ୍ ପିଆ, ହେଥିର୍ ଲାଗି। ତ ଗାଇସ୍, ଇଟା ମୁଇଁ ବାହାରି ପଡ଼ନି ଆମର୍ ଧାନ୍ ଡୁଲିକେ ଦେଖବାର୍ ଲାଗି। ତମେ ବି କ୍ୟାମେରା ଷ୍ଟାଣ୍ଡ ମଧ୍ୟରେ ଟିକେ ଦେଖିଦିଅ ଆମର୍ ଧାନ୍ ଡୁଲି କେନ୍ତା ହେଇଛେ ଯେ, ଆର୍ କମେଣ୍ଟ କରବ ଆମର୍ ଧାନ୍ କେନ୍ତା ହେଇଛେ ଯେ ହୋ, ହେଥିର୍ ଲାଗି କହୁଛେଁ। ଆର୍ ଦେଖ, ଇଟା ଆମର୍ କ୍ୟାମେରା ଷ୍ଟାଣ୍ଡକେ ଲମ୍ହା ବି କରିଦେନ, ଆର୍ ଗଛର୍ ପତର୍ ଥି ଢା ଢା ପିଇ ଦଉଛେ ମୋର୍ କ୍ୟାମେରା ଥି। କାଁ କରବ କହ, ଇଟା ସେ ଡ୍ରୋନ୍, ସରି, ଡ୍ରୋନ୍ ଏନ୍ତା ଦିଶୁଛେ ପୁରା, ଦେଖନୁ। ମା କସମ୍, ପୁରା ଆମର୍ ଧାନ୍ ପୁରା ଖଚ୍ ଖଚେଇ ଯାଉଛେ। ଏସବୁ ବିକିଦେମି। ଆରୁ ଟୁକେଲ୍ ଗୁଟେ ଦେଖ, ବିହା ହେଇଦେମି ନା ବୋଲଛେଁ, ଧାନ୍ ଧୁନି ବିକି ସାରଲେ, ହେଥିର୍ ଲାଗି ହୋ ଇଟା। ତ ଇଟା ପାଏନ୍‌ର ଡୁଲି ମାନକେ ଫାରି ଦେନିନ, ସରି, ଡୁଲିର ପାଏନ୍ ମାନକେ ଫାରି ଦେନିନ, ହଟି ଗଲେ ଧାନ୍ ବି ଟିକେ ଆର୍ ଟିକେ ବଢ଼ିଆ ହେବା, କାଦ ଥି କାଟି ନି ହେ, ହେଥିର୍ ଲାଗି। ତ ଇଟା କାଟମୁ ନା ଜଲ୍ଦି ପାଚି ଗଲେ, ପାଚି ତ ଗଲା ନା, ପାଏନ୍ ଶୁଖି ଗଲେ। ଇଟା ବି ଢାଲିମି ଭିଡିଓ, ଢାଲମି ହୋ, ଇ ଡାଲମି, ଆର୍ ଇଟା ମାଛ୍‌କେ ଦେଖି ଆନି ନା।